ଅରୁଣାଚଲ। 5800। କେତେ କହିଲେ? 5800। ଦେଖୁନ୍, ରେଟ୍ ଶୁନୁନ୍, ମାତ୍ର 5800 ଟଙ୍କା। ଦେଖୁନ୍, ଡବଲ ସପ୍ତା ଥାଇକରି କେତେ ବଢ଼ିଆ ଡିଜାଇନ ଅଛି, ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 9500। ଏଇଟା ଦେଖୁନ୍, ଆଁଚଲ। ଏଇଟା ସବୁ ସୋନପୁରିଆ ଚଢ଼େଇ ପଙ୍ଖିଆ ଶାଢ଼ୀ ମାନେ। ଶାଢ଼ୀ ମାନେ, ଯେନ୍ଟା ତାପରେ the best quality ଶାଢ଼ୀ ମାନେ। ସପ୍ତା ଡିଜାଇନ ଅଛି। 5800। ରେଟ୍ ବି ଶୁଣୁନ୍, ଦେଖୁନ୍, ମାତ୍ର 5800 ଟଙ୍କା। ଦେଖୁନ୍, ପୁରା ସପ୍ତା ସର୍ଟ ସର୍ଟ ଥିଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଏଇ ଶାଢ଼ୀଟା ବି। ଏଇଟା ଦେଖୁନ୍, ଆଁଚଲ। ଆଉ ବଡି ଦେଖୁନ୍। 3900 ଟଙ୍କା। ରେଟ୍ ଶୁଣୁନ୍, ଦେଖୁନ୍, 3900ରେ ଦେଖୁନ୍, କେତେ ବଢ଼ିଆ। କ୍ୱାଲିଟି ପୁରା ଫାଇନ୍ ଅଛି। ଫାଇନ୍ କ୍ୱାଲିଟି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ। ଦେଖୁନ୍, କେନ୍ ଲେଭେଲର ଶାଢ଼ୀ ମାନେ ଦେଖା ଯାଉଛି। ପାଟ ଶାଢ଼ୀ ଯେନ୍ତା ଏକ୍ସପୋର୍ଟ କୁହାଯାଏସି, ପାଟ ଶାଢ଼ୀ ବି ସମ୍ବଲପୁରୀ ଶାଢ଼ୀର ବି ଏକ୍ସପୋର୍ଟ। ତାକୁ ସବୁ ପ୍ରକାର 5600। 5600 ଦେଖୁନ୍। ଆଁଚଲ ବି ସପ୍ତା ଡିଜାଇନ। ସପ୍ତା ଡିଜାଇନ ଅଛି, ଦେଖୁନ୍, ପେରେ ପେରେ ମଡେଲ ଅଛି। ଆଉ ଅଲଗ ହି ଲାଗୁଛି ଦେଖୁନ୍, ସବକନ ଭିଡ଼ ଭିତରେ ବି ବାରି ହେଇଯିବେ ଶାଢ଼ୀ ମାନେ ପିନ୍ଧିବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ୟୁନିକ୍ ଡିଜାଇନର ଶାଢ଼ୀ। ଦେଖୁନ୍, ଆଁଚଲ ବି ଦେଖୁନ୍, ସବକନ ଅଲଗା କନସେପ୍ଟ ଅଛି ଆଁଚଲ। ଆଉ ବଡିଟା ଦେଖୁନ୍। 5.5। 5500 ଟଙ୍କା। ରେଟ୍ ବି ଶୁଣୁନ୍, ଦେଖୁନ୍, 5500 ଟଙ୍କା। ଦେଖୁନ୍, କେନ୍ତା ସପ୍ତା ଥିଲା ଶାଢ଼ୀ, ଆପଣମାନେ ହପ୍ତା ଭିଡ଼ିଓରେ ଦେଖେଇଥିଲୁ ଯେ ଏତ୍କି ଭାଇରାଲ ହେଇଥିଲା, ଏତ୍କି ଅର୍ଡର ହେଇଥିଲା ଯେ ପୁରେଇ ବି ନାଇଁ ପାରତେ। ଦେଖୁନ୍, ଏଟା ଆଁଚଲ। ଆଉ ଶାଢ଼ୀର କ୍ୱାଲିଟି ଦେଖୁନ୍, କେତେ ଫାଇନ୍ କ୍ୱାଲିଟି, କେତେ ପୁରା ସେ ଗାର କାଟଲା ବି ଦିଶୁଛି। ଦେଖୁନ୍, ପୁରା ଏତ୍କି ଡିଜାଇନ ଅଛି, ପିଓର ପାଟ। ଏଟା ବି ଏକ୍ସକ୍ଲୁସିଭ ଅଛି। ଏକ୍ସକ୍ଲୁସିଭ କଲେକ୍ସନ। ଦେଖୁନ୍, ଏଇ କଲେକ୍ସନ ଆପଣମାନେ ଖୋଜବେ ବେଲେ କେନା। ଦେଖୁନ୍, ଆଁଚଲ କେଡ଼େ ଶ୍ରୀଯନ୍ତ୍ରର ଝୁଟିଟେ କଟା ହେଇଛେ, ଆଉ ତାର ବଡିରେ ଦେଖୁନ୍, ନର୍ତ୍ତକୀର ଦେଖୁନ୍, କେନ୍ତା କାମ ହେଇଛି ଦେଖୁନ୍। ଏଟା ହଉଛେ ତାର ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ବହୁତ, ଦେଖୁନ୍, ଏଟା ଆଁଚଲ। 7500 ଟଙ୍କା ଆସବା। 7500 ଟଙ୍କା। ଦେଖୁନ୍, ସପ୍ତା ଡିଜାଇନର ଥାଇକରି ମିକ୍ସ ପାଟ। ବଗ ଶାଢ଼ୀ କହେସୁଁ ଆମେ। ବଗ ଶାଢ଼ୀ ଦେଖୁନ୍, ଏଟା ଅନଲାଇନରେ, ହଁ, ଏକ୍ସକ୍ଲୁସିଭ ଅଛି। ଏଟା ସେଲିବ୍ରିଟି ମାନଙ୍କର ପସନ୍ଦ। ଏଟା ଦେଖମା, ମିକ୍ସରେ ଅଛି। ଅଛି, ଟିକେ ପାଖୁ ଦେଖିଦେମା। ଦୁଇଟା ବର୍ଡର ଅଛି। ଦୁଇଟା ବର୍ଡର ଅଛି, ଦେଖୁନ୍, ପାଖୁ ଦେଖେଇ ଦିଆ ଯାଉଛି, ଦେଖୁନ୍, ଅଲଗ ଅଲଗ ଷ୍ଟାଇଲ ଦୁଇ ବର୍ଡର ଅଛି। ଏଇଟା ବ୍ଲାଉଜ ୱାର୍କ ଅଛି। ବ୍ଲାଉଜର ୱାର୍କ ଆସବା। ବାଘମ୍ବରୀରେ ଅଛି, ଦେଖୁନ୍, ହାଫ ଟିସୁ। 22,200 ଟଙ୍କା ପଡ଼ବା। 22,200 ଟଙ୍କା। ଦେଖୁନ୍, କେନ୍ତା ଲାଗୁଛି ତାର ଲେଭେଲ, ଦେଖୁନ୍, ଡବଲ ବଇତ ଅଛି, ଦେଖୁନ୍, ଆଁଚଲ। ବାଘମ୍ବରୀ। ବାଘମ୍ବରୀ ଶାଢ଼ୀ, ଏଟା ଦେଖୁନ୍, ଏଟା ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛି, ଦେଖୁନ୍, ବାଘମ୍ବରୀ ହାଫ ଟିସୁରେ ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍, ବ୍ଲାଉଜ ୱାର୍କ ବି ଅଛି। ପାଇପାରବେ, ଏଟା ଦେଖୁନ୍। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓକେ। ଆଉ ଆଜି କା ବି ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖାବାର ଲାଗି ଫେର୍ କା ପହଞ୍ଚିଲି ନା ସାଞ୍ଚି ମେହେର ହ୍ୟାଣ୍ଡଲୁମ୍କେ। ଆପଣମାନେ ବ୍ୟାକଗ୍ରାଉଣ୍ଡ ଦେଖିକରି ହିଁ ଜାନି ସାରବେ ନ, ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଆଉ କେତେ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ମାନେ ମିଲସି। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ କଲେକ୍ସନ ମାନେ ତାଙ୍କର ଦୁକାନେ ଫେର୍ କା ଆସି ଯାଇଛେ। ଯେହେତୁ ଆଗକେ ରଜ ଆସୁଛେ ଆଉ ସମ୍ବଲପୁର ଶୀତଳ ଷଷ୍ଠୀ ଆସୁଛେ, ଏକ୍ସକ୍ଲୁସିଭ ଅଫର ଦାମରେ ଆପଣଙ୍କର ଲାଗି ବେଷ୍ଟ ବେଷ୍ଟ କଲେକ୍ସନ ମାନେ ଶାଢ଼ୀ ମାନେ ଦେଖମା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଚାଲୁନ୍, ଭିଡ଼ିଓକେ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଦେଖବାର ଆଗରୁ ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ। ଦେଖୁନ୍, ପାଟର କେତେ ବଢ଼ିଆ ଷ୍ଟକ୍ ମାନେ ଅଛେ, ଏକ ସେ ଏକ ଷ୍ଟକ୍। ଦେଖୁନ୍, ପୁରା ଲକର ମାନକୁ ପୁରା ପେକ୍ ପେକ୍ ଅଛେ। ଏଇଟା ସ୍ପେଶାଲ କଲେକ୍ସନ ମାନେ ଆସିଯାଇଛେ। ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ ଆପଣମାନେ ଆସିକରି ତାଙ୍କର ଦୁକାନରୁ ଏଇଟା ନେଇ ପାରବେ। ଦେଖୁନ୍, ଆଜିର ଭିଡ଼ିଓରେ ଯେନ୍ଟା ଦେଖମା, ସବୁ କଲେକ୍ସନ ମାନେ ବାହାର କରି ରଖିଦେଲେ ନା। ତ ଯାଉଁ ତାଙ୍କନୁ ପେରମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆଜିକା କେନ୍ କେନ୍ କଲେକ୍ସନ ଦେଖମା? ଆଜି ଦେଖମା କେତେଟା ଡିଜାଇନର କଲେକ୍ସନ ଦେଖମା। ଆଉ ସମ୍ବଲପୁରୀ ଶାଢ଼ୀ ବି ଦେଖମା। ଆପଣଙ୍କର ଦୁକାନର ନାଁ ଆଉ ଦୁକାନର ଆଡ୍ରେସ ଫେରକା କହିଦଉନ୍, ଯେନ୍ ମାନେ ନୂଆ ଦର୍ଶକ। ଆମର ଆଡ୍ରେସ ହଉଛେ ସମ୍ବଲପୁରର ସଲ୍ଲାକାନି ଛକ, ସେଣ୍ଟ ଜନ୍ ସ୍କୁଲର ସାମନାରେ। ସାମନାରେ ହିଁ ଅଛେ। ଆଉ ଦେଖୁନ୍, ଆପଣ ଯଦି ଯେନ୍ ମାନେ ଆଡ୍ରେସ ନାଇଁ ପାଇବେ, ହ୍ୱାଟ୍ସଆପରେ ହାଇ ମେସେଜ କଲେ ଅଟୋ ଲୋକେସନ ପଲେଇଯିବା। ଅଟୋ ଲୋକେସନ ପଲେଇଯିବା। ଆପଣ ଆରାମ ସେ ଆସିକରି ତାଙ୍କ ଦୁକାନେ ପହଞ୍ଚିକରି ଆପଣ ମାନେ ଇ ଶାଢ଼ୀ ମାନେ ଦେଖିକି ନେଇ ପାରବେ। ଯଦି ବି ଜାନି ନା ପାରଲେ ରାସ୍ତା, ରୋଡ ରାସ୍ତା ଜାନି ନା ପାରଲେ, ଆପଣ ତାଙ୍କ ନମ୍ବର ଯେନ୍ ଦିଆହେଇଛେ, ସେ ନମ୍ବରକେ କଲ୍ କରିଦେଲେ ଆପଣଙ୍କୁ ଡାଇରେକ୍ସନ ବତେଇ ଦିଆହେବା। ଆଉ ଏଟା ତ ଯେନ୍ ମାନେ ଦୁକାନ ଏବେ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ବି ଯାଉଛେ, ଓଡ଼ିଶା ଭିତରେ ବି ଯାଉଛେ, ଓଡ଼ିଶା ବାହାରେ ବି ଯାଉଛେ, all over India total. India ବାହାରକେ ବି ଯାଉଛେ, ଇଣ୍ଡିଆ ଭିତରେ ବି। ଇଣ୍ଡିଆ ବାହାରେ ବି ଲୋକ ଅର୍ଡର କରୁଛନ୍, କିଏ ଦୁବାଇ, କିଏ ଜାପାନ, ବହୁତ ଲୋକ ବି ଅର୍ଡର କରୁଛନ୍, ବାହାରୁ ବି ଅର୍ଡର କରୁଛନ୍। ଆପଣ ମାନେ ବି ଯଦି ବାହାରୁ ବି ଭିଡ଼ିଓ କଲିଂ ବି ଆସୁଛେ, ଇଣ୍ଡିଆ ବାହାରୁ ବି। ଇଣ୍ଡିଆ ବାହାରୁ ବି ଆଉଛେ। ଦେଖୁନ୍, ଆପଣ ମାନେ ବି ଯଦି ଦେଶ ବାହାରେ ବି ଅଛନ୍, ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ଇ ଭିତରୁ ଅଲ୍ ଓଭର ୱାର୍ଲଡ ସାରା ଆପଣଙ୍କୁ ଡେଲିଭର କରି ଦିଆହେବା, ଯେନ୍ ଶାଢ଼ୀ ବି ଆପଣ ମାନେ ପସନ୍ଦ କରବେ। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା ଦେଖମା, ଏଇଟା ହଉଛେ ସୋନପୁରିଆ ଶାଢ଼ୀ, ମାନେ ଚଢ଼େଇ ପଙ୍ଖିଆ ଶାଢ଼ୀ ଦେଖମା। ଏଇଟା ଚଢ଼େଇ ପଙ୍ଖିଆ ଶାଢ଼ୀ ଦେଖୁନ୍, ସୋନପୁରିଆ ଶାଢ଼ୀ। ହଁ, ପାଟ ପିନ୍ଧଲା ସାଙ୍ଗେ ସମାନ ଲାଗବା ଏଇଟା। ଲେକିନ୍ ସମ୍ବଲପୁରୀ କଟନ ଶାଢ଼ୀ। ସମ୍ବଲପୁରୀ କଟନ ଶାଢ଼ୀ ଅଛି। ଅଲଗ ହି ଲାଗୁଛେ ଲେଭେଲଟା। ଦେଖୁନ୍, କାହିଁ ଦେଖବାର କେ ବି ନା ପାନି କଲେକ୍ସନ। ଦେଖୁନ୍, ଏଟା ଆଞ୍ଚଲ। ଆର ତାର ବଡିରେ ଦେଖମା। ବଡି ଭିତରେ ବି ସବଟା ଇହାଦେ ଡବଲ ଟ୍ରିପଲ ଲାଇନରୁ ଇ ଶାଢ଼ୀ ମାନେ ବେଶୀ ଚଲୁଛେ। ଏଟା ଦାମ କାଣା ଆସବା? 9000 ଟଙ୍କା ଆସବା। 9000 ଟଙ୍କା। ତାରପରେ ଦେଖମା। ଇହାଦେ ଦେଖମା, ଇହାଦେ ଏଇଟା ଗୁଟେ ଚଲୁଛେ ଧଡ଼ି। ବ୍ଲାଉଜ ୱାର୍କରେ। ଇହାନି ଏନ୍ତା ୟୁନିକ୍ ୟୁନିକ୍ ଧଡ଼ିର କନସେପ୍ଟ ମାନେ ଚାଲିଛେ। ସଭେ ଡବଲ ଟ୍ରିପଲ ଧଡ଼ି ସବୁ ସେ ଟିକେ ସୁପାରୀ ଧଡ଼ି, ମାଛ ଧଡ଼ିର ତାର ମାନେ ଟିକେ ଅଲଗ ହି ଟିକେ ପିନ୍ଧବାର ଲାଗି ଚାହୁଁଛନ୍। ଦେଖୁନ୍, ଏଇଟା ଦେଖୁନ୍, ଆଞ୍ଚଲଟା ବହୁତ ହି ସୁନ୍ଦର ଲାଗୁଛେ। ଆର ବଡି 8500। 8500 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଚୂଡ଼ା ଧଡ଼ି ଅଛି, ୟୁନିକ୍ ଧଡ଼ି ଅଛି। ଦେଖୁନ୍, ମଝିନୁ ମାଛ ବି ଧଡ଼ି ଗୁଟେ ଗୁଟେ ଅଛି। ଦେଖୁନ୍, ତାରପରେ ଦେଖମା, ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ତିନ୍ ଲାଇନ ସପ୍ଟା ଅଛେ, ଦେଖୁନ୍, ତିନିଟା ଅଲଗ ଅଲଗ ସପ୍ଟା ଅଛେ। ଜିଗଜାଗ ପ୍ୟାଟର୍ନରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଜିଗଜାଗ ପ୍ୟାଟର୍ନରେ ଅଛେ, ଦେଖୁନ୍ ଶାଢ଼ୀଟା ଲାଇଟ୍ କଲରରେ ଅଛେ। 9500। ରେଟ୍ ବି ଦେଖୁନ୍ 9500 ଟଙ୍କା। ଦେଖୁନ୍, ଟ୍ରିପଲ ସପ୍ଟା, ତିନିଟା ୟୁନିକ୍ ସପ୍ଟା। ବହୁତ ବଢ଼ିଆ ଲାଗୁଛେ। ଆପଣ ଦେଖୁଛନ୍ ସାଞ୍ଚି ମେଡ୍ ହ୍ୟାଣ୍ଡଲୁମ୍ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଟା ବି ଅଫିସିଆଲ ପ୍ୟାଟର୍ନ ଅଛେ। ପ୍ଲେନ୍ କଲରରେ ଅଛେ ବଡିଟା। 8200। 8200 ଟଙ୍କା। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ, ଆପଣମାନେ ନେଇପାରବେ। ଜବରଦସ୍ତ କଲେକ୍ସନ, ଜବରଦସ୍ତ ଡିଜାଇନ ଅଛେ, ସବୁ ନୂଆ ନୂଆ କଲେକ୍ସନ। ତାରପରେ ଦେଖମା, ବହୁତ ହି ସୁନ୍ଦର ଶାଢ଼ୀଟେ। ଆଉ ଏଇଟା ବହୁତ ଡିମାଣ୍ଡିଂ ଶାଢ଼ୀ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଟା ବି 8200। ବଡି ଦେଖୁନ୍, 8200 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ଷ୍ଟାର ସପ୍ଟାରେ ଅଛେ। ଷ୍ଟାର ସପ୍ଟାରେ ଅଛେ ଦେଖୁନ୍। 9700 ଟଙ୍କା। ରେଟ୍ ଦେଖୁନ୍ 9700 ଟଙ୍କାରେ। ଦେଖୁନ୍, ଏଟା ହେଲା ଆଁଚଲ। ଆଉ ତାର ବଡି ଦେଖୁନ୍, ଡବଲ ଷ୍ଟାରରେ ଅଛେ, ବହୁତ ହି ବଢ଼ିଆ। କଲର ବି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଡବଲ ଷ୍ଟାର। ଆପଣମାନେ ବି ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଯଦି ଅନଲାଇନ ମଗାବାର୍ ଲାଗି ବି ଚାହୁଁଛନ୍, ସ୍କ୍ରିନଶଟ ପଠେଇକରି ଅନଲାଇନ ବି ମଗେଇ ପାରବେ। ତାରପରେ ଦେଖମା, ଏଟା ଟ୍ରିପଲ ସପ୍ଟା, ହାଫ ହାଫ କଲରରେ ଅଛେ। 9500। ଏଟା ଦେଖୁନ୍ ଆଁଚଲ। ଏଟା ସବୁ ସୋନପୁରିଆ ଚଢ଼େଇପଙ୍ଖିଆ ଶାଢ଼ୀ ମାନେ। ଶାଢ଼ୀ ମାନେ, ଯେନ୍ଟା ତାପରେ the best quality ଶାଢ଼ୀ ମାନେ। ଟ୍ରିପଲ ସପ୍ଟାରେ ଅଛେ ଦେଖୁନ୍, ହାଫ ହାଫରେ ଅଛେ। ଆପଣମାନେ ନେଇପାରବେ। ଦେଖୁନ୍, ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ନମ୍ବର ୱାନ୍ କ୍ୱାଲିଟିର ଶାଢ଼ୀ। ଏଇଟା ଦେଖୁନ୍, କେତେ ବଢ଼ିଆ ପ୍ୟାଟର୍ନରେ ସପ୍ଟା ଅଛେ ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ଆସବା। ଏଥିରେ ବ୍ଲାଉଜ ପିସ୍ ନାଇଁ। ନା, ସେ ଦେଖୁନ୍। ଇତାର ଧଡ଼ିଟା ଡାଲଖାଇ ଧଡ଼ି ସାଙ୍ଗେ ସମାନ ଅଛେ। ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଲାଗୁଛେ, କଲର ବି ଦେଖୁନ୍, ବହୁତ ହି ବଢ଼ିଆ। 8500। ରେଟ୍ ବି ଶୁଣୁନ୍, 8500 ଟଙ୍କା। ଦେଖୁନ୍, ୟୁନିକ୍ ୟୁନିକ୍ ଆଜିର ଶାଢ଼ୀ ଦେଖୁନ୍, ପ୍ରାୟ ସବୁ ନୂଆ ନୂଆ ଡିଜାଇନ ଦେଖାଯାଉଛେ, ସବୁ ଲେଟେଷ୍ଟ କଲେକ୍ସନ, ଶୀତଳ ଷଷ୍ଠୀ ସ୍ପେଶାଲ। ଦେଖୁନ୍, ଆପଣମାନେ କଲେକ୍ସନ ମାନେ ଦେଖୁଛନ୍, ଶୀତଳ ଷଷ୍ଠୀ ଅଫର ରେଟ୍ରେ ଆପଣମାନେ କଲେକ୍ସନ ନେଇପାରବେ। ଯେନ୍ମାନେ ଦେଖି ଆସୁଛନ୍ ଶୀତଳ ଷଷ୍ଠୀ, ଆପଣମାନେ ତାଙ୍କର ଦୁକାନକେ ବି ଭିଜିଟ କରୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲୁଛେ। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ବଡି। 5800। କେତେ କହିଲେ? 5800। ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 5800 ଟଙ୍କା। ଦେଖୁନ୍, ଡବଲ ସପ୍ଟା ଥାଇକରି କେତେ ବଢ଼ିଆ ଡିଜାଇନ ଅଛି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 5800 ଟଙ୍କା ଦେଖୁନ୍, ଗର୍ଜିୟସ୍ କଲେକ୍ସନ। ଯେନ୍ମାନେ ବି ନେବେ, ଟିକେ ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। 8500। ଏଇଟା ଦେଖୁନ୍, 8500 ଟଙ୍କା, ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, 8500 ଟଙ୍କାରେ ଦେଖୁନ୍, ଯେନ୍ମାନେ ବି ନେବେ, ଜଲଦି ଜଲଦି ବୁକିଂ କରୁନ୍। ବହୁତ ହି ବଢ଼ିଆ ଡବଲ ସପ୍ଟା ଅଛେ ମାଛ ଧଡ଼ିରେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଆପଣଙ୍କୁ ଦେଖାବା, ଖାଲି ୱେଟ୍ କରୁଥାଉନ୍। ଆମେ ପ୍ରତ୍ୟେକ ହପ୍ତା ଭିଡିଓ ବନାସୁଁ, ଆଉ ପ୍ରତ୍ୟେକ ହପ୍ତା ଆପଣ ଦେଖୁଛନ୍। ହେଲେ ଆମେ 8700। ଏଇଟା ଗୁଟେ ମାନେ ମେଜେଣ୍ଟା କଲରରେ ବର୍ଡର ଆଉ ବ୍ଲାଉଜ ଆସବା। ବେବି ପିଙ୍କରେ ଧଡ଼ି ଅଛେ, ମାନେ ବଡିଟା ଅଛେ। ଏନ୍ତା କମ୍ବିନେସନରେ ବହୁତ ରେୟାର ଆସେ। ଦେଖୁନ୍, ମେଜେଣ୍ଟା କଲରରେ ଧଡ଼ି ଆଁଚଲ ଅଛେ, ସେଥିରେ ବୋଲି ଦେଖୁନ୍ ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା, ଡବଲ ସପ୍ଟାରେ ଅଛେ। ତାରପରେ ଦେଖମା, ଏଇଟା ବି ଦେଖୁନ୍, ଏନ୍ତା ଡବଲ ସପ୍ଟା ଅଛେ, ଏଟା କଲର ଅଲଗା ଅଛେ। 8500। ଏଇଟା ବି ମେଜେଣ୍ଟା କଲରର ବର୍ଡର ଅଛେ। ଧଡ଼ି ଆଁଚଲ। ଧଡ଼ି ଆଁଚଲ। ଏଇଟା ବି ଦେଖୁନ୍, 8500 ଟଙ୍କା। ଆପଣମାନେ ଦେଖୁଛନ୍ ସାଞ୍ଚି ମେଡ୍ ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଇଟା ଦେଖମା, ତାଜମହଲ ପ୍ୟାଟର୍ନରେ ଅଛେ। ତାଜମହଲ ଡିଜାଇନରେ ଅଛେ ଦେଖୁନ୍। 8500। 8500 ଟଙ୍କା। ଏଇଟା ଦେଖିଲେ ଆଁଚଲ। ଆଉ ବଡି ଦେଖୁନ୍, 8500 ଟଙ୍କା। ଦେଖୁନ୍, ଡବଲ ସପ୍ଟା ଥାଇକରି ତାଜମହଲ ଡିଜାଇନରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ କଲେକ୍ସନଟା, ଆପଣମାନେ ନେଇପାରବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖାହେବା, ଆପଣ ଖାଲି ୱେଟ୍ କରିଥାଉନ୍। ଆଜିକା ଆପଣଙ୍କର ପସନ୍ଦ ଲାଗଲା ଭିତରେ ଆଉ ଆପଣଙ୍କୁ ଯେନ୍ଟା ଡିମାଣ୍ଡ କରୁଥିଲେ, ହେଇ କଲେକ୍ସନ ହିଁ ଦେଖାହେବା। 8500। ଆଁଚଲ ଆଉ ବଡି ଦେଖୁନ୍, 8500 ଟଙ୍କାରେ ବହୁତ ହି ବଢ଼ିଆ ଅଛେ କଲେକ୍ସନଟା। ତାରପରେ ଦେଖମା, ଏଇଟା ଗୁଟେ ସପ୍ଟା ଡିଜାଇନରେ ଅଛେ। 5800। ରେଟ୍ ବି ଶୁଣୁନ୍ ଦେଖୁନ୍, ମାତ୍ର 5800 ଟଙ୍କା। ଦେଖୁନ୍, ପୁରା ସପ୍ଟା ସର୍ଟ ସର୍ଟ ଥିଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଏଇ ଶାଢ଼ୀଟା ବି। ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। ମଠା କଲରରେ ଅଛେ। କଲର ବି ବହୁତ ବଢ଼ିଆ ଅଛେ, ମଠା କଲରରେ। ଏଇଟା ଦେଖମା, ପେରେ ପେରେ ଡିଜାଇନରେ ଅଛେ। ଆଉ ସମ୍ବଲପୁରୀ ଶାଢ଼ୀ ବି ଦେଖୁନ୍, କେନ୍ ଲେଭେଲର ଶାଢ଼ୀ ମାନେ ଦେଖା ଯାଉଛେ। ପାଟ ଶାଢ଼ୀ ଯେନ୍ତା ଏକ୍ସପୋର୍ଟ କୁହାଯାଏସି, ପାଟ ଶାଢ଼ୀର ବି ସମ୍ବଲପୁରୀ ଶାଢ଼ୀର ବି ଏକ୍ସପୋର୍ଟ ଆନ୍। ତାକନୁ ସବୁ ପ୍ରକାର। 5600। 5600ରେ ଦେଖୁନ୍। ଆଁଚଲ ବି ସପ୍ଟା ଡିଜାଇନ। ସପ୍ଟା ଡିଜାଇନ ଅଛେ। ଦେଖୁନ୍, ପେରେ ପେରେ ମଡେଲର ଅଛେ, ସପ୍ଟା ଡିଜାଇନ ବହୁତ ହି ବଢ଼ିଆ ଦିଶୁଛେ। ଯେନ୍ ମାନେ ବି ନେବେ, ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ତାକର ଦୁକାନରେ ମିଲୁଛେ। ଆପଣ ଇଟା ଦେଖମା, ପର୍ପଲ କଲରରେ ଆଇଛେ। ସପ୍ଟା ମଡେଲ। ଆଉ ଅଲଗ ହି ଲାଗୁଛେ ଦେଖୁନ୍, ସବକନ ଭିଡ଼ ଭିତରେ ବି ବାରି ହେଇଯିବେ ଶାଢ଼ୀ ମାନେ ପିନ୍ଧିବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ୟୁନିକ୍ ଡିଜାଇନର ଶାଢ଼ୀ ଦେଖୁନ୍, ଆଁଚଲ ବି ଦେଖୁନ୍, ସବକନ ଅଲଗା କନସେପ୍ଟର ଅଛେ ଆଁଚଲ, ଆଉ ବଡିଟା ବି ଦେଖୁନ୍। 5.5। 5500 ଟଙ୍କା। ରେଟ୍ ବି ଶୁଣୁନ୍ ଦେଖୁନ୍, 5500 ଟଙ୍କା। ଦେଖୁନ୍ କେନ୍ତା ଶସ୍ତା ଥିଲା ଶାଢ଼ୀ, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଏକ୍ସକ୍ଲୁସିଭ୍। ଆଉ ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଥିବା ନମ୍ବରରେ ପଠେଇକି ଆପଣ ଅନଲାଇନ୍ ବି ବୁକିଂ କରିପାରବେ, କିନା ତାଙ୍କ ଦୁକାନକେ ଆସିକି ନେଇ ପାରବେ। ଏଟା ବ୍ଲାଉଜ ଅଛି। ଏଟା ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍ ବି ଆସବା। ଆଉ ମୟୂର ଡିଜାଇନରେ ଅଛେ ଦେଖୁନ୍, ପେରେ ପେରେ ମଡେଲ ଏଟା ବି ଅଛେ। 5000। 5000 ଟଙ୍କା। ତାରପରେ ଦେଖମା, ଏଟା ଦେଖୁନ୍, ପେପର ବର୍ଡର ଥାନର, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଦେଇଛେ। ଦେଖୁନ୍, ପେପର ବର୍ଡର ଥାନର ଇ ମଡେଲର ଡିମାଣ୍ଡ ବହୁତ ବଢ଼ିଆ। 4000। 4000 ଟଙ୍କା। ଦେଖୁନ୍, 120, 120 ସୂତାର ଏକ ନମ୍ବର କ୍ୱାଲିଟିର ଶାଢ଼ୀ। ତାରପରେ ଦେଖମା, ସ୍ୱସ୍ତିକ ଡିଜାଇନର ଦେଖୁନ୍, ଗୁଟେ ଧଡ଼ି ଟାଇପର ଗୁଟେ ଅଛେ। କଲର କମ୍ବିନେସନ ବଢ଼ିଆ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, କଲର କମ୍ବିନେସନ ବହୁତ ହି ବଢ଼ିଆ ଲାଗୁଛେ। 3900 ଟଙ୍କା। ରେଟ୍ ଶୁଣୁନ୍ ଦେଖୁନ୍, 3900ରେ ଦେଖୁନ୍ କେତେ ବଢ଼ିଆ। କ୍ୱାଲିଟି ପୁରା ଫାଇନ୍ ଅଛି। ଫାଇନ୍ କ୍ୱାଲିଟି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍ ଆଜକା ଏକ୍ସକ୍ଲୁସିଭ ଦେଖବାର୍ ଲାଗି ମିଲୁଛେ। ତାରପରେ ଦେଖମା, ଏଟା ବି ଦେଖୁନ୍, ବହୁତ ହି ବଢ଼ିଆ। 3600 ଟଙ୍କା। 3600। ଦେଖୁନ୍, ପୁରା ନୂଆ ଡିଜାଇନ ହେଇଛେ ଏଟା। ଦେଖୁନ୍ ଆଞ୍ଚଲ। ମେହେନ୍ଦି କଲର ଆଉ ରେଡ୍ କଲର କମ୍ବିନେସନ ଅଛି। ବଢ଼ିଆ ଲାଗୁଛେ ଦେଖୁନ୍, 3600 ଟଙ୍କାରେ। ତାରପରେ ଦେଖମା। ଏଟା ମେରୁନ୍ କଲରରେ ଅଛି। 3400 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 3400। ଦେଖୁନ୍, ପୁରା ଏକ ନମ୍ବର କ୍ୱାଲିଟିର ଥାନ ଦେଖୁନ୍, ପେପର ବର୍ଡର ଥାନ, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ମେରୁନ୍ କଲରରେ ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀ କଲେକ୍ସନଟା। ତାରପରେ ଦେଖମା, ଏଟା ଗୁଟେ ଅଛେ ପାଞ୍ଚ ଧଡ଼ିରେ। ରାମା ଗ୍ରୀନ କଲର ଅଛେ ଆର୍ ଲାଲ ଧଡ଼ି ଆଞ୍ଚଲରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ। 6800। ଦେଖୁନ୍, ଏଟା ହେଲା ଆଞ୍ଚଲ ଆର୍ ତାର ବଡି ଦେଖୁନ୍, ମାତ୍ର 6800 ଟଙ୍କାରେ ବହୁତ ହି ବଢ଼ିଆ ସୁନ୍ଦର ଲାଗ୍ବା ଏଇ ଶାଢ଼ୀଟା। ଯେନ୍ ମାନେ ବି ନେବାର୍ ଲାଗି ଦେଖୁନ୍ ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଶୀତଳ ଷଷ୍ଠୀ ଅଫରରେ ଦେଖୁନ୍, ଶସ୍ତା ଶସ୍ତା ଦାମରେ ନଉନ୍ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା ମିଲନ ଡିଜାଇନଟେ, ଏ ଦେଖୁନ୍ ଆଞ୍ଚଲ ଦେଖୁନ୍, କଲସର ଡିଜାଇନ ଅଛେ। 7000 ଟଙ୍କା। ଆର୍ ବଡି ଦେଖୁନ୍, ଧଡ଼ି କମ୍ ଥାଇକରି ଧଡ଼ିରେ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ରେଟ୍ ମାତ୍ର 7000 ଟଙ୍କା। ତାରପରେ ଦେଖମା, ଏଟା ବି ଗୁଟେ ମିଲନ ଶାଢ଼ୀଟେ, ହାଫ ହାଫରେ ଅଛେ ଦେଖୁନ୍, ହାତୀ ସବାରି ଏଟା କୁହାଯିବା କି, ଏଟା ହାତୀର ଡିଜାଇନଟେ ଅଛେ, ଆଞ୍ଚଲରେ ବି ହାତୀର, ଆଉ ବଡିରେ ବି ଦେଖୁନ୍ ହାତୀର ଡିଜାଇନ। ବହୁତ ହି ଅଲଗା ଲାଗୁଛେ ଶାଢ଼ୀଟା, ଆଉ ଫାର୍ଷ୍ଟ ଟାଇମ୍ ଦେଖବାର୍ କେ ମିଲୁଛେ। ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ। 8000 ଟଙ୍କା। ରେଟ୍ ଦେଖୁନ୍, ମାତ୍ର 8000 ଟଙ୍କାରେ ନେଇ ପାରବେ କଲେକ୍ସନଟା ଆପଣ। ନର୍ତ୍ତକୀ ପ୍ୟାଟର୍ନ ଏଥିରେ ଆଏସି, ଏଟା ଆନିମଲ ପ୍ୟାଟର୍ନରେ ଆଏସି। ଆନିମଲ ପ୍ୟାଟର୍ନରେ ଏଟା ଆସିଛି ଏଥର। ତାରପରେ ଦେଖୁନ୍, ସପ୍ଟା ଡିଜାଇନର ଶାଢ଼ୀ, ମାଛ ଡିଜାଇନ, ସପ୍ଟା ଡିଜାଇନର ଅଛେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। 7500। ଆଉ ବଡି ଦେଖୁନ୍, ଏଟା 7500 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ବୁକିଂ କରୁନ୍। ଏଟା ଗୁଟେ 3D ପ୍ୟାଟର୍ନରେ ଅଛେ। ଆମର ନିଜର କଲେକ୍ସନ ଅଛେ ଏଟା। ତାଙ୍କର ନିଜର କଲେକ୍ସନ ଦେଖୁନ୍, ଆଉ ଏଇଟା ଗୁଟେ ହପ୍ତା ଭିଡିଓରେ ଦେଖେଇଥିଲୁ ଯେ ଏତ୍କି ଭାଇରାଲ ହେଇଥିଲା, ଏତ୍କି ଅର୍ଡର ହେଇଥିଲା ଯେ ପୁରେଇ ବି ନାଇଁ ପାରତେ। ଦେଖୁନ୍, ଏଟା ହେଲା ଆଞ୍ଚଲ। ଆଉ ଶାଢ଼ୀର କ୍ୱାଲିଟି ଦେଖୁନ୍, କେତେ ଫାଇନ୍ କ୍ୱାଲିଟି, ପୁରା କେତେ ଫାଇନ୍। ପୁରା ସେ ଗାର କାଟଲା ବାଗି ଦିଶୁଛେ ଦେଖୁନ୍, ପୁରା ଏତ୍କି ଫିନିସିଂ ଅଛେ। 3D ପ୍ୟାଟର୍ନରେ ଅଛେ, 7000 ଟଙ୍କା। 7000 ଟଙ୍କା ଦେଖୁନ୍, ମାଛ କଲରଟା ନୂଆ ଅଛେ, ଗାଜର କଲରରେ ଅଛେ। ବହୁତ ହି ପୁରା ଫାଇନ୍ କ୍ୱାଲିଟି, ଏକ ନମ୍ବର କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ଦେଖୁନ୍ ଚଉଡ଼ା ଧଡ଼ି, ଇହାନି ଯେନ୍ଟା ଟ୍ରେଣ୍ଡିଂରେ ଚାଲିଛେ, କଲର ବି ଇହାନି ବହୁତ ଟ୍ରେଣ୍ଡିଂରେ ଚାଲିଛେ। ଆଞ୍ଚଲ ଦେଖୁନ୍, ବହୁତ ହି ବଢ଼ିଆ ନୂଆ ଡିଜାଇନରେ ଅଛେ। ଆଉ 7500। ଦେଖୁନ୍, 7500 ଟଙ୍କା। ଏଟା ତ ଥିଲା କଟନ ଶାଢ଼ୀର କଲେକ୍ସନ। ଆଉ ଆଜିକା ସବୁ ପ୍ରକାର କଲେକ୍ସନ ଦେଖମା, ଯେହେତୁ ଆଜିକା ଇହାନି ଦେଖମା, ତାରପରେ ଆମେ ପାଟ ଶାଢ଼ୀର କଲେକ୍ସନ। ଇହାନି ଆମେ ପାଟ ଶାଢ଼ୀର କଲେକ୍ସନ ପହଲା କେନ ଦେଖମା, ପାଟ ଶାଢ଼ୀର କଲେକ୍ସନ ଦେଖୁନ୍। ପାଟ ଶାଢ଼ୀରେ ନବକୋଟି ଡିଜାଇନରେ ଅଛେ। ନବକୋଟି ଡିଜାଇନରେ ଅଛେ ଏଟା ଦେଖୁନ୍। ଏଟା ଆସବା 9000 ଟଙ୍କା। 9000 ଟଙ୍କାରେ ଦେଖୁନ୍। ମିକ୍ସ ପାଟରେ ଆଏବା ଏଟା? ମିକ୍ସରେ ଆସବା ଦେଖୁନ୍, 9000 ଟଙ୍କାରେ ନବକୋଟି ଟାଇପର ଅଛେ ଏଟା ଦେଖୁନ୍ ଆଞ୍ଚଲ। ପୁରା ପିଓର ବାଗିର ଲାଗବା। ପୁରା ପିଓର ବାଗି ଚମକୁଛି ଦେଖୁନ୍। ଦୁରିଆନୁ ତ ବିଲକୁଲ ଜାନି ବି ନା ପାରନ୍ ପିଓର ହେ କି ମିକ୍ସ ହେ। ମାତ୍ର 9000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା, ଏଟା ଗୁଟେ ବି ମିକ୍ସ ପାଟ, ବହୁତ ହି ସାଇନିଂ ଆଉଛେ। ପର୍ପଲ କଲରରେ ଅଛେ, ଲାଇଟ ପର୍ପଲରେ। ଦେଖୁନ୍, ଏଟା ହେଲା ଆଞ୍ଚଲ। 8000 ଟଙ୍କା। ଆଉ ବଡି ଦେଖୁନ୍, 8000 ଟଙ୍କା, ଲାଇଟ ପର୍ପଲରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖମା, ଏଟା ବି ମିକ୍ସ ପାଟରେ ଅଛେ। ଦେଖୁନ୍, ଆଜିକା ମିକ୍ସ ପାଟର ବି ଏକ ସେ ଏକ କଲେକ୍ସନ ଦେଖା ହେବା। ଏଟା ସପ୍ଟା ଡିଜାଇନରେ ଅଛେ। ଦେଖୁନ୍, ଏଟା ହେଲା ଆଞ୍ଚଲ। 7500 ଟଙ୍କା ଆସବା। 7500 ଟଙ୍କା ଦେଖୁନ୍, ସପ୍ଟା ଡିଜାଇନର ଥାଇକରି ମିକ୍ସ ପାଟ ବହୁତ ହି ବଢ଼ିଆ କଲେକ୍ସନ। ଦେଖୁନ୍, ଇ ଟାଇପ୍‌ର କଲେକ୍ସନ ହଜାର ହଜାର ଥିସି, ଲେକିନ୍ ଆମେ ସବୁ ଭିଡ଼ିଓରେ ଲିମିଟେଡ୍ କଲେକ୍ସନ ଦେଖାସୁଁ। ଆପଣ ଭିଜିଟ୍ କରିବେ ବେଲେ ତାଙ୍କର ଦୁକାନକେ ବହୁତ ସାରା କଲେକ୍ସନ ଅଛେ, ଦେଖି ପାରବେ। ତାରପରେ ଦେଖୁନ୍, ଏଟା ବି ଗୁଟେ ମିକ୍ସ ପାଟ, କେତେ ବଢ଼ିଆ କଲର ଅଛେ। ଦେଖୁନ୍, କଲରର ବ୍ରାଇଟନେସ୍ ଟିକେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। 8500। ଆଉ ବଡି ଦେଖୁନ୍, 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ସୁନ୍ଦର କଲେକ୍ସନଟେ। ଆଉ ଭିଡ଼ିଓରେ ଯେନ୍ ରେଟ୍ କୁହା ହଉଛି, ସେଟା ପୁରା ଫିକ୍ସ ହେ, ଫାଇନାଲ ପ୍ରାଇସ୍। ଫିକ୍ସ। ଆପଣମାନେ ଏଠି ଆସଲେ ବାର୍ଗେନିଂ ବି ନାଇଁ କରବେ, ଯେନ୍ଟା କୁହା ହଉଛି ପୁରା କଟି କରି ରେଟ୍ ହିଆ, ଏଥିରେ ଅଲଗ ହି ପ୍ରାଇସ୍ ଥିସି, ଆପଣଙ୍କର ଲାଗି ସ୍ପେଶାଲ ପ୍ରାଇସ୍, ଡିସକାଉଣ୍ଟେଡ୍ ପ୍ରାଇସ୍ ଲଗା ହଉଛେ। ଏଟା ଦେଖୁନ୍, 8700। ଆଚ୍ଛା। ମାଛ ଧଡ଼ି ଅଛି। ମାଛ ଧଡ଼ି ଅଛି ଦେଖୁନ୍, ମିକ୍ସ ପାଟ, 8700 ଟଙ୍କା। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ। ଏଟା ଦେଖମା, ପରଭା ଡିଜାଇନରେ ଅଛି। ପରଭା ଡିଜାଇନ ଅଛେ, ଫିର ସପ୍ତା ମାନେ ବି ଅଛେ ଦେଖୁନ୍। 7000। ଏଟା ଦେଖୁନ୍, ସରି, 8500। 8500 ଟଙ୍କାରେ ପାଇପାରିବେ। ଦେଖୁନ୍ କେତେ ବଢ଼ିଆ ଶାଢ଼ୀଟା। ଯେନ୍ ଶାଢ଼ୀ ବି ଆପଣମାନଙ୍କୁ ପସନ୍ଦ ଲାଗୁଛେ, ଯଦି ଆସି ବି ନା ପାରନ୍ ତାଙ୍କ ଦୁକାନକେ, ଆପଣ ଅନଲାଇନ୍ ବି ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗବା, ସ୍କ୍ରିନସଟ୍ କରୁନ୍ କି ନା ତ ଫଟୋ ଉଠୁନ୍ ତାର, ଆଉ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ ତାଙ୍କର ଉପରେ, ସେ ହ୍ୱାଟ୍ସଆପ୍ ନମ୍ବରକେ ଆପଣ ପଠେଇ କରି ଅର୍ଡର କରିବେ। ଏଟା ଦେଖୁନ୍, ଏଟା ବି ଦେଖୁନ୍, 8500ରେ ଦେଖୁନ୍, ମିକ୍ସ ପାଟ ହେ, ଲେକିନ୍ କ୍ୱାଲିଟି ଦେଖୁନ୍ ପୁରା ଅରିଜିନାଲ ପାଟ ଲେଖେ ଦିଶୁଛେ। ତାରପରେ ଦେଖମା। ଏଟା ଦେଖମା, ପିଓରରେ ଆଇସି, ଟିସୁରେ ଆଇସି, ଇ ଡିଜାଇନଟା କୋଣାର୍କ ପ୍ୟାଟର୍ନ। ଏଟା ଦେଖୁନ୍ ଆଁଚଲ। ଆଉ ବଡି। 10,500। 10,500। ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଯେନ୍ଟା ପୁରା ପିଓର ବାଗିର ଲାଗବା। ବଡ଼ ବଡ଼ ଫୁଲ୍ ଟିସୁ କି ପିଓର ପାଟରେ ଆସି ସେ ଡିଜାଇନରେ ଦେଖୁନ୍, ମିକ୍ସ ପାଟରେ ବି ଆସି, ଲେକିନ୍ ପିନ୍ଧି ଦେବେ ବେଲେ ପୁରା ପିଓର ପାଟ ବାଗି ହିଁ ଲାଗବା। ଏଟା ହେଇ ଟାଇପର ଆଉ ଗୁଟେ କଲର ଦେଖମା, ଏଟା ଲାଇଟ୍ କଲର ଅଛି। ଏଟା ଡିପ୍ କଲର ଅଛି। ଡିପ୍ କଲର ଆସିବା। ହେଇ ଟାଇପର ଡିଜାଇନଟେ ଏଟା। କୋଣାର୍କ ମନ୍ଦିର, କୋଣାର୍କ ଚକ ଡିଜାଇନ। 10,500। ଆଁଚଲ ଦେଖୁନ୍ ଏଟା। ଆଉ ବଡି ଦେଖୁନ୍, 10,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ଏଇ କଲେକ୍ସନଟା। ବହୁତ ହି ବଢ଼ିଆ କଲେକ୍ସନଟେ ଅଛେ। ଏଟା ମିକ୍ସରେ ଗୁଟେ ଇଂଲିଶ କଲର ଆସିଛି। ଦେଖୁନ୍, ହାତୀ ସବାରି। English colour. କେତେ ବଢ଼ିଆ ଲାଗୁଛେ ଦେଖୁନ୍, ମିକ୍ସରେ ଏଟା ଆସିଛି। ଦେଖୁନ୍, ଏଟା ଆଁଚଲ। ଆଉ ବଡି ଦେଖୁନ୍, ଇଂଲିଶ କଲରରେ ଅଛେ, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଆଉ କ୍ୱାଲିଟି ଦେଖୁନ୍, ଅଲଗ ହି ଲାଗୁଛେ ଡିଜାଇନଟା ଦେଖୁନ୍। 10,800। 10,800 ଦେଖୁନ୍, ହାତୀର ଡିଜାଇନଟେ ଅଛେ। ଦେଖୁନ୍, ପିଓର, ପୁରା ପିଓର ପାଟ ବାଗି ହି ଲାଗବା ଏଟା। 10,000, କେତେ କହିଲେ କି? 800। 800 ଟଙ୍କାରେ ଦେଖୁନ୍, ଆପଣମାନେ ଏଇ କଲେକ୍ସନ ନେଇ ପାରବେ। ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ ଡିଜାଇନଟେ। 9,000 ଟଙ୍କା ପଡ଼ବା। 9,000 ଟଙ୍କା ପଡ଼ବା। ଚଉଡ଼ା ଧଡ଼ି ଟାଇପର ଡିଜାଇନ ଅଛେ ଏଟା। ଦେଖୁନ୍ ଆଁଚଲ। ଆଉ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଟେରାକୋଟାର ଡିଜାଇନ ହେଇକରି ବହୁତ ହି ସୁନ୍ଦର କାମ ହେଇଛେ। ଇହାଦେ ଦେଖମା, ଏଇଟା ବଗ ଶାଢ଼ୀ କହେସୁଁ ଆମେ। ବଗ ଶାଢ଼ୀ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ। ଅନଲାଇନରେ, ହଁ, ଏକ୍ସକ୍ଲୁସିଭ ଅଛେ। ଏଟା ସେଲିବ୍ରିଟି ମାନଙ୍କର ପସନ୍ଦ। ଏଇଟା ଦେଖମା, ମିକ୍ସରେ ଅଛେ। ବହୁତ ଜନ ଏଇଟା ପିଓର ଭାବିକିରି ବି ନେସନ୍। ଲେକିନ୍ ମିକ୍ସ ପାଟ ଦେଖୁନ୍, ପିଓର। ମିକ୍ସ ଅଛେ। ଲେକିନ୍ ପିଓର ବାଗି ହି ଜନା ଯାଉଛି, ଜାନି ବି ନା। ଆଁଚଲ ପିଓର ଅଛେ। ଆଉ ବଡିଟା ମିକ୍ସ ଆସବା। ହଁ। ବଗ ଶାଢ଼ୀ ଦେଖୁନ୍, ସେ ପୁରା ଥାନ ବାଗି ଅଛେ। ଆଉ ବ୍ଲାଉଜ ୱାର୍କ ବି ଆସବା। ବ୍ଲାଉଜ ପିସ୍ ଫେର୍ ୱାର୍କ ଆସବା, ବହୁତ ହି ବଢ଼ିଆ ଅଛେ ବ୍ଲାଉଜ ପିସ୍ ୱାର୍କ ବି ଅଛେ। 10,500। 10,500 ଟଙ୍କା ଦେଖୁନ୍, ଆପଣମାନେ ଇ କ୍ୱାଲିଟିର ବି ଶାଢ଼ୀ ତାଙ୍କର ଦୁକାନେ ନେଇ ପାରବେ। ତାର ଆଉ ଗୁଟେ କଲର ଭେରିଏଣ୍ଟ କି ଅଲଗା ଡିଜାଇନ ଅଛି, ହେଇଟା। ହେଇଟା। କଲର ଅଲଗା ଅଲଗା। ଦୁଇଥିରେ ବ୍ଲାଉଜ ୱାର୍କ ଅଛେ। ଦେଖୁନ୍। ଆଁଚଲ ପୁରା ପିଓର ଅଛେ। କେହି କହି ବି ନା ପାରନ୍ ମିକ୍ସ କହିକିରି, ବହୁତ ଜନ ଜାନି ବି ନା ପାରନ୍ ଏଇଟା ମିକ୍ସ କହିକିରି, କହିଲେ ଯାଇକିରି ଜାନି ଜାନି ପାରବେ। ଦେଖୁନ୍, ହେତକି ବଢ଼ିଆ କ୍ୱାଲିଟି ଦେଛେ। ଏଇଟା ବ୍ଲାଉଜ ୱାର୍କ ଅଛେ, 10,500। ଏଇଟା ବି ଦେଖୁନ୍, 10,500 ପଡ଼ବା। ଏଇଟା ଥିଲା ମିକ୍ସର କଲେକ୍ସନ। ଏବେ ଦେଖମା ପିଓର। ପିଓର। ତାରପରେ ଦେଖମା। ପିଓର ଦେଖମା ଏବେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଇଟା ପିଓର ପାଟ। 14,000। 14,000 ଟଙ୍କା ପଡ଼ବା ଦେଖୁନ୍। ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍ ପିଓର ପାଟ, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ଆପଣଙ୍କର ଲାଗି ଦେଖୁନ୍ ସ୍ପେଶାଲ କଲେକ୍ସନ। ପିଓର ପାଟର ବି ଦେଖୁନ୍ ସବୁ ନୂଆ ନୂଆ ଡିଜାଇନରେ ଆସିଯାଇଛେ। ଏଇଟା ଦେଖୁନ୍, 14,500। ଆଁଚଲ ଦେଖୁନ୍, ଆଉ ଏଇଟା ବଡି ଦେଖୁନ୍, 14,500 ଟଙ୍କା ପଡ଼ବା। ବହୁତ ହି ହେଭି ଡିଜାଇନ ଅଛେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଏଇଟା ଜିନା ପାଟରେ ଦେଖମା, ପର୍ପଲ କଲରର ଅଛେ କମ୍ବିନେସନ। 13,500। 13,500 ଟଙ୍କାରେ ଦେଖୁନ୍, ଜିନା ପାଟର ପର୍ପଲ କଲର। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଜିନା ପାଟ ବହୁତ ହି ଫେମସ ପାଟ, ଏଇଟା ବହୁତ ହି ଭାଇରାଲ ହେଇଥିଲା ଏଇ ଡିଜାଇନଟା। ଆଉ ଇହାନି ବି ବହୁତ ଲୋକଙ୍କର ପସନ୍ଦ ଆଉ ବହୁତ ଡିମାଣ୍ଡ। ଆଉ ପର୍ପଲ କଲର ହେଇଛେ, ବହୁତ ହି ବଢ଼ିଆ ସୁନ୍ଦର ଦେଇଛେ ଦେଖୁନ୍, 13,500 ଏଇଟା ଦେଖମା, ରୋଜ ଡିଜାଇନରେ ଅଛି। ହଁ, ଏଇଟା ଗୋଲାପ ଫୁଲ ଶାଢ଼ୀ ଦେଖୁନ୍, ଗୋଲାପ ଫୁଲ ଶାଢ଼ୀ ବି ବହୁତ ଭାଇରାଲ ହେଇଥିଲା ଡିଜାଇନଟା ବି। ପିଓର ପାଟରେ ଅଛେ, ଦେଖୁନ୍, ଏଇଟା ହେଲା ଆଁଚଲ। 16,000। ଆଉ ବଡି ଦେଖୁନ୍, 16,000 ଟଙ୍କା ଦେଖୁନ୍, ବହୁତ ହି ସାଇନିଂ ଆଉ ବହୁତ ହି ବଢିଆ ସୁନ୍ଦର ଦିଶୁଛେ ଦେଖୁନ୍, 16,000 ଟଙ୍କାରେ। ଏଇଟା ଗୋଟେ ଡିଜାଇନର କଲେକ୍ସନ ଦେଖମା। ରାମା ଗ୍ରୀନ କଲରରେ ଅଛେ। ଆଁଚଲ ଦେଖୁନ୍, ପର୍ପଲ କଲର ଅଛେ, ଡିପ୍ ପର୍ପଲରେ ଅଛେ। କଲର କମ୍ବିନେସନ ନୂଆ। ଧଡ଼ି ଆଁଚଲ ବି ପର୍ପଲଟା, କଲର କମ୍ବିନେସନଟା ପୁରା ବଢିଆ ଲାଗୁଛେ। 17,000। 17,000 ଟଙ୍କା ଦେଖୁନ୍, କେତେ ବଢିଆ ସପ୍ଟା ଡିଜାଇନ ଥାଇ କରି ଆପଣ ନେଇ ପାରବେ ପିଓର ପାଟଟା। ତାରପରେ ଦେଖମା ଆଉ ଗୁଟେ ବଢିଆ ଧଡ଼ିରେ ସପ୍ଟା ଡିଜାଇନ, ଛୋଟ ଛୋଟ ସପ୍ଟା, ଛୋଟ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍। ଯାହାକୁ ଛୋଟ ପ୍ରିଣ୍ଟ ପସନ୍ଦ ଲାଗ୍ସି ଦେଖୁନ୍, ତାକର୍ ଲାଗି ସ୍ପେଶାଲ କଲେକ୍ସନଟା। ଏଇଟା ଦେଖୁନ୍ ଆଁଚଲ। ଆଉ ତାର ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛେ, କେତେ ବଢିଆ ଖାସ୍ ଲାଗୁଛେ। 18,500। କେତେ କହିଲେ? 18,500। 18,500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାର ବ୍ଲାଉଜ ବି ୱାର୍କ ଅଛି। ବ୍ଲାଉଜ ପିସ୍‌ରେ ୱାର୍କ ବି ଆସବା ଦେଖୁନ୍। ବିନା ବ୍ଲାଉଜ ୱାର୍କରେ ଆଉ ଟିକେ କମରେ ପଲେଇ ଆସବା। କମରେ ବି ପଲେଇ ଆସବା ଦେଖୁନ୍। 16,500, 17,000 ଏନ୍ତା। 500 ସେଟା ବିନା ବ୍ଲାଉଜ ପିସ୍ ୱାର୍କରେ ଆସିଯିବା। ଏଟା ଦେଖୁନ୍, 18,500 ଟଙ୍କାରେ ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଦେଖମା, ବହୁତ କାମ ହେଇଛେ ଏଥିରେ। ମାଛ ଡିଜାଇନ ଅଛି ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି କାମ ହେଇଛେ ଡିଜାଇନରେ। 18,500। 18,500। ବ୍ଲାଉଜ ୱାର୍କ ଅଛି। ବ୍ଲାଉଜରେ ୱାର୍କ ପାଇବେ ଏଟା ଦେଖୁନ୍। ବ୍ଲାଉଜ ୱାର୍କ ଅଛି। ପିଓର ପାଟ। ଆଉ ଏଇଟା ମାନେ ଇହାନି ବହୁତ ଚଲୁଛେ ଆଉ ବହୁତ ସାରା ଭେରାଇଟି ତାକର୍ନୁ ଆଭେଲେବଲ୍ ଅଛେ। ଦେଖୁନ୍, ତାକର୍ ଦୁକାନକେ ଆଇବେ ବେଲେ ଏକ ସେ ଏକ କଲେକ୍ସନ, ଯେନ୍ ଡିଜାଇନ ପସନ୍ଦ ହୁଏ, କଲର କମ୍ବିନେସନରେ। 19,500। ଆଉ ବଡି ଦେଖୁନ୍, 19,500। ବର୍ଡର ବି ତାର ୟୁନିକ୍ ଅଛେ, ଟିକେ ପାଖୁ ଦେଖେଇଦେମା। ଦୁଇଟା ବର୍ଡର ଅଛେ। ଦୁଇଟା ବର୍ଡର ଅଛେ, ଦେଖୁନ୍, ପାଖୁ ଦେଖେଇ ଦିଆଯାଉଛି, ଦେଖୁନ୍, ଅଲଗ ଅଲଗ ଷ୍ଟାଇଲ ଦୁହି ବର୍ଡର ଅଛେ। ଆଉ ଏଇଟା ବ୍ଲାଉଜ ୱାର୍କ ଅଛେ। ବ୍ଲାଉଜର ୱାର୍କ ଆସବା। ଏଇଟା ପକ୍ଷୀରାଜରେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ବହୁତ ହି ବଢିଆ ଲାଗୁଛେ ଦେଖୁନ୍, ପିଓର ପାଟ ପକ୍ଷୀରାଜ ଶାଢ଼ୀ। 17,500। ଆଉ ବଡି ଦେଖୁନ୍, 17,500 ଟଙ୍କା ଦେଖୁନ୍, ପକ୍ଷୀରାଜ ଶାଢ଼ୀ ନେଇ ପାରବେ। କେତେ ସାରା ପକ୍ଷୀ ଅଛନ୍ ଦେଖୁନ୍ ଗୁଟେ ଶାଢ଼ୀରେ, ବହୁତ ହି ବଢିଆ ସୁନ୍ଦର ଲାଗୁଛେ। ଏଇଟା ଲାଇଟ୍ କଲରରେ ଦେଖମା। ବୁଢ଼ା ବୁଢ଼ୀ ଶାଢ଼ୀ। ବୁଢ଼ା ବୁଢ଼ୀ ଶାଢ଼ୀ ଦେଖୁନ୍, ଲାଇଟ୍ କଲର ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଇଟା ଦେଖୁନ୍ ଆଁଚଲ। 18,500। ଆଉ ବଡି ଦେଖୁନ୍, 18,500ରେ ଦେଖୁନ୍, ପିଓର ପାଟଟା ବହୁତ ହି ବଢିଆ ଅଛେ ବୁଢ଼ା ବୁଢ଼ୀ ଡିଜାଇନରେ। ଆଜିକା ବି ବହୁତ ସାରା ଶାଢ଼ୀ ବାହାର କରାହେଇଛେ, ଆଉ ସବୁ ଦେଖେଇ ପାରମୁ କି ନାଇଁ ଯେ ମୁସ୍କିଲ ଲାଗୁଛେ, ହେତ୍କି ଭିଡ଼ ହେଇଗଲେ ନ। ଏଇଟା ଦେଖମା, ହାଫ ହାଫରେ ଅଛି। ହାଫ ହାଫରେ ଅଛେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ବଡି ଦେଖୁନ୍, ବହୁତ ହି ବଢିଆ ଲାଗୁଛେ ଦେଖୁନ୍, ହାଫ ହାଫ। 17,500। 17,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଯେନ୍‌ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଏଇଟା ଝୁଟି ଆଁଚଲ ଅଛେ। ଆର ତାର ବଡି ଦେଖୁନ୍, ବହୁତ ହି ବଢିଆ ଅଛେ, ବ୍ଲୁ ଧଡ଼ି ଆଁଚଲରେ, ଆଉ କେତେ ବଢିଆ କଲର ଅଛେ ଦେଖୁନ୍। 19,000। 19,000 ଟଙ୍କା। ତାରପରେ ଦେଖମା, ଏଇଟା ଦେଖୁନ୍, ଧଡ଼ିରେ ସପ୍ଟା ଟାଇପର ଡିଜାଇନଟେ ଅଛେ। ଏଇଟା ଆସବା 20,000। ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, 20,000 ଟଙ୍କା ପଡ଼ବା। ବହୁତ ହି ବଢିଆ କଲରରେ ଅଛେ, ବହୁତ ହି ବଢିଆ ସୁନ୍ଦର ଦିଶୁଛେ ଦେଖୁନ୍। ଯେନ୍‌ମାନେ ବି ନେବାର୍ ଲାଗି ଚାହୁଁଛନ୍, ଆପଣମାନେ ନେଇ ପାରବେ। ଏଇଟା ଦେଖମା, ଗୋଲ୍ଡେନ କଲରରେ ଅଛେ। ସେ ସେଲ୍ଫ କଲର କା ଏଇଟା? ସେଲ୍ଫ କଲରରେ ଅଛେ। ଆଁଚଲ ଦେଖୁନ୍, ପୁରା ବଢିଆ ଲାଗୁଛେ। ଏନ୍ତା କ୍ୱାଲିଟି ବାଲା ଶାଢ଼ୀ ବହୁତ ହି ରେୟାର ଦେଖବାର୍ ଲାଗି ମିଲସି। ଦେଖୁନ୍, ଆମକସି ଡିଜାଇନ ଅଛେ ବଡିରେ ଛୋଟ ଛୋଟ ପ୍ୟାଟର୍ନରେ। ଏଇଟା ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଫେର୍ ଅଛେ ଦେଖୁନ୍, ବହୁତ ହି ବଢିଆ ସୁନ୍ଦର କଲେକ୍ସନ ଲାଗଲା। ଏଇଟା କଲ୍ କଲେ ଆମେ ପ୍ରାଇସଟା ଏଟା ପ୍ରାଇସଟା ଆପଣଙ୍କୁ ବତେଇ ଦିଆହେବା। ଯେନ୍ ଶାଢ଼ୀର ପ୍ରାଇସ୍ ନାଇଁ କୁହାହେବାର, ଆପଣମାନେ ତାର ଡିଟେଲ ଆପଣଙ୍କୁ ଫୋନ କରବେ କି ଆପଣ ଫଟୋ ପଠାବେ ହ୍ୱାଟ୍ସଆପରେ, ଆପଣଙ୍କୁ ଡିଟେଲ ଦେଇ ଦିଆହେବା। ତାରପରେ ଦେଖମା, ଏଟା ଆଁଚଲ ଆଉ ତାର ବଡି ଦେଖୁନ୍, ବହୁତ ହି ବଢିଆ ଲାଗୁଛେ। 20,000 ପଡ଼ବା। 20,000 ଟଙ୍କାରେ ଦେଖୁନ୍, ଗଛର ଡିଜାଇନଟେ ଅଛେ। ତାରପରେ ଦେଖମା, ଡବଲ ସପ୍ଟା ନା ଟ୍ରିପଲ ସପ୍ଟା ଅଛେ ଦେଖୁନ୍। ଆର୍ ଟୋଟାଲ ସପ୍ଟା ସାରା ଶାଢ଼ୀ ଦେଖୁନ୍, ଇ ଶାଢ଼ୀରେ ପିଓର ପାଟରେ ଏନ୍ତା କଲେକ୍ସନ ବହୁତ ହି ମୁସ୍କିଲରେ ଦେଖବାର୍ ଲାଗି ମିଲସି ଦେଖୁନ୍। ଆର୍ ତାକର୍ନୁ ଆଭେଲେବଲ୍ ଅଛେ ଦେଖୁନ୍, ଆପଣ କଟନରେ ଦେଖିଥିବେ ଇ ଟାଇପର କଲେକ୍ସନ ଦେଖୁନ୍, କଟନନୁ ବି ଜିତି ଯିବା ଦେଖୁନ୍, ପାଟରେ ବି ଯେନ୍ ୱାର୍କ ହେଇଛେ ବହୁତ ହି ବଢିଆ ଲାଗୁଛେ। ଏଇଟା ଆଉ ଗୋଟେ ମାନେ ଏଟାର ଦାମ? ଏଟା ବି କଲ୍ କଲେ ଏଟା କଲ୍ କଲେ ଆପଣଙ୍କୁ ଡିଟେଲ ଦିଆହେବା। ତାରପରେ ଦେଖମା, ଗୋଟେ ନର୍ତ୍ତକୀର ଡିଜାଇନଟେ ଅଛେ ପିଓର ପାଟ। ଏଟା ବି ଏକ୍ସକ୍ଲୁସିଭ ଅଛେ। ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଇ କଲେକ୍ସନ ଆପଣମାନେ ଖୋଜବେ ବେଲେ ବି କେନା ପାରନ୍। ଦେଖୁନ୍, ଆଁଚଲ କେଡ଼େ ଶ୍ରୀଯନ୍ତ୍ରର ଝୁଟିଟେ କଟା ହେଇଛେ, ଆର୍ ତାର ବଡିରେ ଦେଖୁନ୍, ନର୍ତ୍ତକୀର ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ଏଟା ହଉଛେ ତାର ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ବହୁତ ହି ବଢିଆ ଶାଢ଼ୀ ଦେଖୁନ୍, ବହୁତ ହି ୟୁନିକ୍ ଲାଗୁଛେ। ଇ କଲେକ୍ସନ ମାନେ ବି ଦେଖୁନ୍, ତାଙ୍କର ଦୁକାନରେ ମିଲୁଛେ। ତାରପରେ ଦେଖମା, ଅଶ୍ୱିନୀ ଶାଢ଼ୀ, ରାମା ଗ୍ରୀନ କଲରର ପିଓର ପାଟରେ। ଆଁଚଲ ବି ଦେଖୁନ୍, ବହୁତ ହି ବଢିଆ ଲାଗୁଛେ ଦେଖୁନ୍, ବୋଇତ ଡିଜାଇନ, ଆଁଚଲ ଅଛି। ବୋଇତ ଆଁଚଲ। ଆର୍ ବଡିରେ ଦେଖୁନ୍, ବହୁତ ହି ବଢିଆ ସୁନ୍ଦର ଲାଗୁଛେ ଦେଖୁନ୍, କଲର ବହୁତ ହି ବଢ଼ିଆ। 17,000। ଜବରଦସ୍ତ ଅଛେ, ରେଟ୍ ବି ଦେଖୁନ୍, ମାତ୍ର 17,000 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ ଅଶ୍ବିନୀ ପିଓର ପାଟ। ତାପରେ ଦେଖମା ସପ୍ଟା ଡିଜାଇନର, ପେରେ ପେରେ ଡିଜାଇନର ଅଛେ। ଏ ଦେଖୁନ୍ ଆଁଚଲ। ଏଟା ଆସବା 17,500। ଆଉ ବଡି ଦେଖୁନ୍, ଏଟା ଦେଖୁନ୍, 17,500 ଟଙ୍କାରେ ଆସିଯିବା ପିଓର ପାଟଟା। ତାରପରେ ଦେଖମା। ଏଟା ଦେଖମା, ଏଟା ଟିସୁରେ ବି ଏନ୍ତା ଡିଜାଇନ ଆଏସି। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଟିସୁରେ ବି ଦେଖୁନ୍, ଯେନ୍ ଡିଜାଇନ ଆଏସି, ଏଟା ଦେଖୁନ୍, ମିକ୍ସ ପାଟରେ ଅଛେ, ଏଟା ଦେଖୁନ୍, ଏଟା ଦାମ 18,000 ଟଙ୍କାରେ ଆପଣମାନେ ନେଇପାରବେ। ସେଟା ଦିଅ। ତାରପରେ ଦେଖମା, ଆଜିକା ଯେନ୍ଟା ଦେଖା ହଉଛି ସବୁ ୟୁନିକ୍ ୟୁନିକ୍ ଡିଜାଇନ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ। ଏଟା ଦେଖୁନ୍, ବ୍ଲାକରେ ରାମା ଗ୍ରୀନ। ବ୍ଲାକରେ ଆଉ ସାଇନିଂରେ ରାମା ଗ୍ରୀନ କଲରରେ ଅଛେ। ଏଟା ଦେଖୁନ୍, ବହୁତ ବଢ଼ିଆ ବୁନା ହେଇଛେ। ପୁରା ହାଇ କ୍ୱାଲିଟିର ପିଓର ପାଟ ମାନେ। ଏଟା ବି କଲ୍ କଲେ ବତେଇଦେମା। ଏଇ ଶାଢ଼ୀର ବି ଆପଣଙ୍କୁ ଡିଟେଲ ଯଦି ଜାନବାର ଅଛେ, ଆପଣମାନେ କଲ୍ କରି ପଚରାଇ ପାରବେ। ଯେ ଶାଢ଼ୀର ବିଲିଂ ନାଇଁ ହେବାର ତାହେଲେ ଆମେ ରେଟ୍ ନାଇଁ କହବାର ତାହେଲେ। ଏଟା ଆସବା 20,000 ଟଙ୍କା। ସପ୍ଟାର ଡିଜାଇନଟେ 20,000 ଟଙ୍କା ପଡ଼ବା। ପିଓର ପାଟ, ଏଟା ଦେଖୁନ୍ ଆଁଚଲ। ଏଟା ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନ। ତାରପରେ ଦେଖମା, ଏଟା ଗୁଟେ ଷ୍ଟାର ସପ୍ଟାର ଡିଜାଇନଟେ ଅଛେ, ରେଡ୍ କଲରରେ ଅଛେ, ଆର ହଂସର ବି ସପ୍ଟା ଅଛେ। ଦେଖୁନ୍ ଆଁଚଲ। 20,500। ଆଉ ବଡି ଦେଖୁନ୍, 20,500 ଟଙ୍କା। ଦେଖୁନ୍, ଆପଣମାନେ ଇ ସପ୍ଟା ଥିଲା ଶାଢ଼ୀ ଆପଣମାନେ ନେଇପାରବେ। ଏଟା ହଉଛେ ହାଫ ଟିସୁ ଅଛେ। ହାଫ ଟିସୁର କଲେକ୍ସନ, ଏଟା ପିଓର ପାଟର କଲେକ୍ସନ ସରଲା। ତାରପରେ ଦେଖୁନ୍ ହାଫ ଟିସୁର କଲେକ୍ସନ। ହାଫ ଟିସୁର ବି ଡିମାଣ୍ଡ ବହୁତ ଅଛେ, ଆନି ଯେତ୍କି ଆସଲେ ବି ପୂର୍ବାର ତାକର ଦେଖୁନ୍। ଆଉ ସବୁ ଲେଟେଷ୍ଟ କଲେକ୍ସନ, ନୂଆ କଲେକ୍ସନ। ଏଟା ଦେଖୁନ୍ ଆଁଚଲ, ଆଁଚଲରେ ବି ହାଫ ଟିସୁ ଆଉ ଧଡ଼ିରେ ଟିସୁର କାମ କରାହେଇଛି, ସେଥିଲାଗି ହାଫ ଟିସୁ କୁହାଯାଏସି। କେତେ ବଢ଼ିଆ ଲାଗୁଛି ଦେଖୁନ୍, ହାଫ ଟିସୁ ଆର୍ ପିଓର ପାଟ ଉପରେ ଆସବା। 18,500। 18,500 ଟଙ୍କାରେ ଇ ଶାଢ଼ୀର ଦାମ। ତାରପରେ ଦେଖମା ଇ ଶାଢ଼ୀ। ଏଟା ହଉଛେ ଆଁଚଲ। ଏଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଏଟା। ଏଟା 17,000 ଆସବା। 17,000 ଟଙ୍କା ଆସବା ଦେଖୁନ୍। ତାରପରେ ଦେଖମା ଏଟା। ଏଟା ଦେଖୁନ୍ ଆଁଚଲ। ଆର ତାର ବଡି ଦେଖୁନ୍। 18,800। 18,800 ଟଙ୍କାରେ ଦେଖୁନ୍, ମେହେନ୍ଦି କଲର ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଏଟା ଗୁଟେ ଡିଜାଇନର କଲେକ୍ସନ ଅଛେ। ଏଟା ଦେଖୁନ୍, ହାଫ ଟିସୁର ଡିଜାଇନର କଲେକ୍ସନ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆଁଚଲ ଦେଖୁନ୍। ଆର ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଜବରଦସ୍ତ ଦିଶୁଛେ ଦେଖୁନ୍, ଡିଜାଇନର କଲେକ୍ସନ। ବ୍ଲାଉଜ ବି ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ ଆସବା ଦେଖୁନ୍, ବହୁତ ହି ବଢ଼ିଆ ଡିଜାଇନର କଲେକ୍ସନ, ହାଫ ଟିସୁ। ତାରପରେ ଦେଖମା, ଏଟା ଯେନ୍ କହିଥିଲେ ସେ ନାନୀ, ମିକ୍ସ ପାଟର ଗୁଟେ ଯେନ୍ ଡିଜାଇନ ଦେଖିଥିଲେ, ଦେଖୁନ୍, ଏଟା କୋଣାର୍କ ମନ୍ଦିର ଡିଜାଇନରେ ଦେଖୁନ୍, ହାଫ ଟିସୁ, ଏଟା ଦେଖୁନ୍ ଆଁଚଲ। ଆଉ ବଡି। ଏଟା ହଉଛେ ବଡି। ଇ ଡିଜାଇନ କଲର କମ୍ବିନେସନ ନୂଆ। ବହୁତ ସାରା ଆଭେଲେବଲ ଆସବା, ଲେକିନ୍ ଇ ଡିଜାଇନର କଲର ନୂଆ ଆସିଛେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆଉ ଏଟା ଡିମାଣ୍ଡିଂ ଶାଢ଼ୀ, ସବୁବେଲେ ଡିମାଣ୍ଡ ବହୁତ ଥିସି। ତାରପରେ ଦେଖମା, ଏଟା ଗୁଟେ ବଢ଼ିଆ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଆର ତାର ବଡି ଦେଖୁନ୍, ବଢ଼ିଆ ଅଛେ, ଏଟା ବି ହାଫ ଟିସୁରେ ଅଛେ। 18,500। 18,500 ଟଙ୍କା। ଏଟା ବାଗମ୍ବରୀରେ ଆଇଛେ। ବାଗମ୍ବରୀରେ ଅଛେ ଦେଖୁନ୍, ହାଫ ଟିସୁ। 22,200 ଟଙ୍କା ପଡ଼ବା। 22,200 ଟଙ୍କା। ଦେଖୁନ୍ କେନ୍ତା ଲାଗୁଛେ ତାର ଲେଭେଲ ଦେଖୁନ୍, ଆର ଡବଲ ବଇତ ଅଛେ ଦେଖୁନ୍ ଆଁଚଲ। ବାଗମ୍ବରୀ। ବାଗମ୍ବରୀ ଶାଢ଼ୀ, ଏଟା ଦେଖୁନ୍, ଏଟା ଆଁଚଲ। ଆର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ବାଗମ୍ବରୀ ହାଫ ଟିସୁରେ ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍, ଏକ୍ସକ୍ଲୁସିଭ ତାକର୍ ନୁ ପାଇପାରବେ। ଏଟା ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ତାରପରେ ଦେଖମା ଫୁଲ ଟିସୁ। ଏବେ ଦେଖମା ତାରପରେ ଫୁଲ ଟିସୁର କଲେକ୍ସନ କିଛିଟା, ଆଉ ଭିଡିଓ ଏଣ୍ଡ କରବା। କାଁ କରି ବୋଇଲେ ତାଙ୍କର ଦୁକାନ ଭିଡ଼ ହେଇଗଲେନ। କଷ୍ଟମର ବହୁତ ହେଇଗଲେନ, ଆମେ ସବୁ କଲେକ୍ସନ ତ କେବେ ବି ଭିଡିଓ ପୁରା ବନେଇ ନା ପାରବାର। ଏଟା ହେଲା ଦେଖୁନ୍, ଫୁଲ ଟିସୁର କ୍ୱାଲିଟି ଦେଖୁନ୍, ଆଁଚଲ ଦେଖୁନ୍, ବହୁତ ହି ବଢ଼ିଆ। ଆଁଚଲ ଅଛେ। ଆଁଚଲ ଦେଖୁନ୍, ସେ ବିହାର ସେ ଡୋଲି ସେ ଯେନ୍ ନେଇକରି ଯାଉଛନ୍ ପୁରା ସେ ଦୁଲହନକେ, ପୁରା କନସେପ୍ଟ ବାଲା ଅଛେ ଆଁଚଲଟା। ବଡି ଦେଖୁନ୍, ଏଟା ବି ପୁରା ବିହାର କନସେପ୍ଟ ଦେଇଛେ ଦେଖୁନ୍, ଫୁଲ ଟିସୁ ବହୁତ ହି ବଢ଼ିଆ ଲାଗୁଛେ। ଶୁଭ ବିବାହ ଡିଜାଇନରେ ଅଛେ। ଏଟାର ପ୍ରାଇସଟା କେତେ କହିଲେ କି? 27,000। 27,000 ଟଙ୍କା। ତାରପରେ ଦେଖମା। ଏଟା ଗୁଟେ ଲାଇଟ୍ କଲରରେ ଅଛେ, ଅଫିସିଆଲ ଲୁକ୍ ଅଛେ। ଫୁଲ ଟିସୁରେ ଅଛେ। 25,500। ଆଁଚଲ ଦେଖୁନ୍, ଆର ବଡି ଦେଖୁନ୍, 25,500 ଟଙ୍କାରେ ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ଫୁଲ ଟିସୁ କଲେକ୍ସନଟା। ଏଟା ଦେଖମା, ସିଲଭର ଟିସୁ ଅଛେ। ସିଲଭର କୋଟେଡ ଟିସୁ ଦେଖୁନ୍। ଏନ୍ତା ଏନ୍ତା କଲେକ୍ସନ ବି ତାକର ଦୁକାନରେ ପାଇଯିବେ। ସିଲଭର ଟିସୁ ଦେଖୁନ୍, କେତେ ବଢ଼ିଆ ସାଇନିଂ ଅଛେ ଦେଖୁନ୍, ଏଟା ଗୋଲ୍ଡେନ ସାଇନିଂ ଆସବା, ସେଟା ସିଲଭରର ପୁରା ସାଇନିଂ ଆସବା। ସପ୍ଟା ମଡେଲ ଅଛେ, ପେରେ ପେରେ ମଡେଲ ଅଛେ। ଏଟା ଦେଖୁନ୍ ଆଁଚଲ। 31,500। ଆଉ ବଡି ଦେଖୁନ୍, 31,500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ସିଲଭର କୋଟେଡ୍, ଫୁଲ୍ ଟିସୁ। କଲେକ୍ସନ ତ ଆଉ ବି କେତନି କେତେ ଅଛେ। ଦେଖୁନ୍, ଫୁଲ୍ ଟିସୁର ଷ୍ଟକ୍ କେତନି ସାରା ଅଛେ, ଲେକିନ୍ ସବୁ କଲେକ୍ସନ ଆପଣମାନେ, ଆପଣଙ୍କୁ ଆଉ ଦେଖେ ବି ନା ହୁଏ, ଯେତ୍କି ଭିଡ଼ ତାଙ୍କର ଦୁକାନେ ଲାଗିଗଲେନ। ଆଉ ଇ ଭିଡିଓଟା ଆଜିକା ଇନ ହିଁ ଏଣ୍ଡ କର୍ମା। ଆଉ ଇ ଭିତରୁ ବି ଆପଣଙ୍କୁ ଯେନ୍ଟା ପସନ୍ଦ ଲାଗଲା, ଯଦି ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଅର୍ଡର କରୁନ୍ କି ଆଉ ଅନଲାଇନ୍ କି ନା ତ ତାଙ୍କର ଦୁକାନକେ ଆସିକରି ସବୁ କଲେକ୍ସନ ନେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।